ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲ୍ ଥିବେ, ବହୁତ ଖୁସି ଥିବେ, ବହୁତ ବଢ଼ିଆ ଥିବେ। ତ ଆଜି ହଉଛେ ନୂଆଖାଇ, ଆଉ ଆଜି ଆମେ ନୂଆ ଖାଉଛୁ। ଆଉ ଆପଣମାନେ ନୂଆ ଖାଉଛନ୍ କି ନାଇଁ ଖାଇବାର ବତାବେ। ତ ଆଉ ସମସ୍ତଙ୍କେ ମୋର୍ ଦାଦା, ନାନୀ, ଭାଇ, ବହେନ୍, ଯେତ୍କି ମୋର୍ ବଡ଼ ବଡ଼କା ସମସ୍ତଙ୍କେ ମୋର୍ ନୂଆଖାଇର ହେପି ହେପି ନୂଆଖାଇ ଜୁହାର। ସମସ୍ତଙ୍କେ ମୋର୍ ନୂଆଖାଇର ଜୁହାର, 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 ଜୁହାର। ତ ମୁଇଁ କେତେ ସାରା ଆପଣମାନକେ ଜୁହାର କରିଦେଲିନ। ତ ଆଜି ମୁଇଁ ସବୁ ଯଦି ଜୁହାର କରିଦେମି ବେଲେ ସବୁ ସରିଯିବା। ତ ଆଉ ନାଇଁ ସରେନ ହେନ୍ତା, ବାକି ବୋଲା ତ ମୁଇଁ କହିଦଉଛେଁ ସରିଯିବା ବୋଲି। ତ ଏନ୍ତା ମୁଇଁ ସବୁବେଲେ ଆପଣମାନଙ୍କୁ ଏନ୍ତା ଜୁହାର କରୁଥିମି, ଆଉ ଆପଣମାନେ ମତେ ସବୁବେଲେ ଆଶୀର୍ବାଦ କରୁଥିବେ, ଆଉ ମତେ ଆଗକେ ବଢ଼ାତେ ଦଉଥିବେ। ତ ଚାଲନ୍ ଫିର୍ ଆଜି ଆମର୍ ନୂଆଖାଇର ଦେଖାମୁ, କେନ୍ତା କେନ୍ତା ଆମେ ନୂଆ ଖାଇସୁଁ, ଆଉ ଆପଣମାନେ କେନ୍ତା କେନ୍ତା ନୂଆ ଖାଇସନ୍ ବି ମତେ ବତାବେ। ଆଉ ଆପଣମାନେ ବି ଦେଖି ପକାବେ ଆମେ କେନ୍ତା କେନ୍ତା କରସୁଁ। ଆଜି ସବୁ କିଛି ଆପଣମାନକେ ଦେଖାମି, ଆମେ କେନ୍ତା ନୂଆ ଖାଇସୁଁ, କେନ୍ତା କାଣା କରସୁଁ, ସବୁ ସବୁ ବତାମି। ତ ଚାଲନ୍ ଫିର୍ ଆପଣମାନେ ଭିଡ଼ିଓ ସଙ୍ଗେ ଲାଗି ରହିଥିବେ, ଆମେ କାଣା କାଣା କରମି, କାଣା କାଣା ନାଇଁ କରେ, ଆଜି ମୁଇଁ ସବୁ କିଛି ଆପଣମାନଙ୍କର ସଙ୍ଗେ ସେୟାର କରାମି। ତ ଚାଲୁନ୍ ଯିମା ଆମ ନୂଆଖାଇର। ଆଉ ମୁଇଁ ଇହାଦେ ଦେଖ ଗୁଟେ ନୂଆ ଶାଢ଼ୀଟେ ପିନ୍ଧିଛେଁ। ଏଇ ଦେଖ, ଆଉ ବାକି ସବୁ କିଛି ନୁହେଁ ପିନ୍ଧେ, ଚୁଡ଼ି ଚୁଡ଼ା ବି ପିନ୍ଧିମି, ବାକି ବହୁତ ଲେଟ୍ ହେଇଗଲାନ ତ, ବୋଇଲେ ଏଥିଲାଗି ହରବର ତରବର ହଉଛେ, ଆଉ ସିଆଡ଼େ ମୋ ଦେରେନ୍ କରୁଛେ, ଆଉ ଛୁଆମାନେ ବି କରୁଛନ୍। ତ ମୁଇଁ ବି ଯାଉଛେ, ମୁଇଁ ବି ସିଆଡ଼େ କରମି। ତ ପଛେ ଫେର୍ ଆଉ ଟିକେ ମୁଇଁ ଆପଣମାନକେ ପିନ୍ଧା ଉଡ଼ାର ବି ସେୟାର କରାମି। ତ ଚାଲନ୍ ଫେର୍ ଦେଖମା କାଣା କାଣା ଆଜି ନୂଆଖାଇର କେତେ ଦୂର ଯାଉଛେ, କାଣା କରୁଛେ। ବେଶୀ ତ ଏନ୍ତା କିଛି ନାଇଁ ବନୋ, ବାକି ଯାହା ବି ବନାସୁ ସବୁ କିଛି ଦେଖାମି। ଆଉ ଆଜିର ଭିଡ଼ିଓ ଆପଣମାନେ ପୁରା କଣ୍ଟିନ୍ୟୁ ଦେଖିବେ ଯେ ଆମେ କେନ୍ତା ନୂଆ ଖାଇସୁଁ, କାଣା କରସୁଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଦେଖନ୍ତୁ, ଲାଇକ୍, ସବସ୍କ୍ରାଇବ୍, ସେୟାର କରିବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସଙ୍ଗେ ବି ସେୟାର କରିଦେବେ। ଲାଇକ୍ ପୁରା କରିବେ, ଦେଖ ଭୁଲବେ ବି ନାଇଁ, ବିଲକୁଲ ବି ନାଇଁ ଭୁଲବେ। ତ ଚାଲନ୍ ଫିର୍। ଆଉ ଇସା କେନ୍ତା କରିକିରି ଦେଖନ୍, ଆଜିକା ନୂଆ ନୂଆଟା ସମସ୍ତେ ନୂଆ ପିନ୍ଧିଛୁଁ। ଆଉ ଆଜି ସମସ୍ତେ ନୂଆ ଘରରଟା, ଘରର ସମସ୍ତେ ନୂଆ ଘରଟା ବୋଲସି, ସମସ୍ତେ ଆଜି ନୂଆଟା ହିଁ ପିନ୍ଧିଛୁଁ। ଦେଖନ୍, ବଡ଼ ଛୁଆ ବି ନୂଆଟା ପିନ୍ଧିଛନ୍, ଭିଡ଼ିଓରେ ଆପଣଙ୍କୁ ଦେଖେଇଥିଲି। ଆଉ ନିହାର ଡ୍ରେସ୍ ଦେଖନ୍, ଭଲ୍ ଲାଗୁଛେ କି ନି କମେଣ୍ଟରେ ବତାବେ। ଆମର୍ ନିହାର ଡ୍ରେସ୍, ପଇସା ବି ଧରିଛେ, କାନ୍ଦରି ନାନ୍ଦରି କାନ୍ଦୁଛେ ଆଜକା। କେତନି କେତେ? ହଁ, ହାଏ କରିଦେ, ହାଏ ବି କରୁଛେ। ହାଏ କରିଦେ ଜଲଦି, ହାଏ ଖାଲି କହୁଛେ। ଏ ଆସ ଏନୁ ଠିଆ ହୁଅ। ତ ଇହାଦେ ଦେଖନ୍, ଇଟା ମୁଇଁ ଦନା ଟିପୁଛେଁ, ଯେନ୍ଟା କି ଆମେ ନୂଆଖାଇରେ ଦନାରେ ଖାଏସୁଁ। ଆଉ ଇନ ଦେଖନ୍, ଯେନ୍ଟା କି ସରଗି ପତର୍ ଆଉ କାଏଁ କହେସନ୍ ଗା, ରେଙ୍ଗାଲ୍ ପତର୍ ବୋଲସନ୍ ଇଟାକେ। ତ ଆମର୍ ଆଡ଼େ ତ ସରଗି ପତର୍ ବୋଲସନ୍, ଆମର୍ ସୁନ୍ଦରଗଡ଼ ଆଡ଼େ, ବାକି ସମ୍ବଲପୁର ଆଡ଼େ କିନି ରେଙ୍ଗାଲ୍ ପତର୍ ବୋଲସନ୍। ତ ଇଆଡ଼େ କିନି ରେଙ୍ଗାଲ୍ ପତର୍ ଆଉ କିନି ଇଟା ଯେନ୍ଟା କି ଭେଲୁଆ ପତର୍ ତାରା ପାନିଛନ୍ ଦେଖନ୍। ତ ଏଠାନେ ମୁଇଁ ଗାଧି ବୁଡ଼ିକିରି ଆସିକିରି ଇଟା, ତ ଇଟା କିନି ସବୁ ସାରିକିରି ଇଟା ଆମେ ପୂଜାର ଲାଗି ସବୁ କିଛି ଗଧା ବୁଡ଼ା କରି ସାରଲା ପରେ କରସୁଁ। ତ ଇନ ମୁଇଁ ଦେଖନ୍ ଇଟା ଘର୍ ଭିତରେ ଟିପୁଛେଁ, ଟିକେ ଅନ୍ଧାର ଅନ୍ଧାର ବି ଦିଶୁଛେ। ଆଉ ଘରେ ମୁଇଁ କହିଥିଲି ନା ଆପଣମାନକେ କି ମୋର୍ ଘରେ ଲାଇଟ୍ ଭଲ୍ ନାଇଁ ଦିଶେ କହିଥିଲି। ତ ସେଇଟା ପୂଜା କରବାର୍ ଲାଗି ମୁଇଁ ଦନା ଟିପୁଛେଁ। ଆଉ ଯେନ୍ଟା ବି ଆମେ କିନି ଖାଏସୁଁ, ଆଜିଟା ବି କିନି ଦନାରେ ନ ଖାଏସୁଁ, ହେନ୍ତା ନାଇଁ ସେ ଯେ ଆଜି, ମାନେ କି ଖାଲି ଯେନ୍ ଇ ପିଠାପନା ଯେନ୍ଟା ଖାଏସୁଁ ସେଟା ଏଥିରେ ଖାଏସୁଁ, ଯେନ୍ଟା କି ନୂଆ ଆମେ ଖାଏସୁଁ ସେଟା ଖାଏସୁଁ। ତ ସେଥିର୍ଲାଗି ବୋଲିକିରି ଏଇଟା ଇନ ମୁଇଁ ଦନା ବନଉଛେଁ। ଆଉ କିନି ଇନ କେତନି କେତେ ଗରମ ଲାଗୁଥିଲା, ତ ସେଥିର୍ଲାଗି କିନି ମୁଇଁ ଇଟା ଘର୍ ଭିତରେ ନ ବସିକିରି ବନଉଛେଁ। ଆଉ ଆପଣମାନେ କାଏଁ ପତର୍ ଥି ଖାଏସନ୍ ବତାବେ। ଆମେ ତ, ମାନେ କି ଭେଲୁଆ ପତର୍ ଥି ଖାଏସୁଁ। ଆଉ କୁଲତା ମାନେ ତ ଖାଏସନ୍, କାଣା କା ମହୁଲ୍ ପତର୍ ଥି ବି ଖାଏସନ୍, ଆଉ ଗଉର୍ ମାନେ ତ କୁରେ ପତର୍ ଥି ଖାଏସନ୍। କେତେ ଲୋକ୍ କେତେ ପ୍ରକାର ପତର୍ ଥି ଖାଏସନ୍, ହେଲେ ଆମର୍ ପତର୍ ଇଥି ଖାଏସୁଁ, ଆମେ ଆମର୍ଟା ଇଥି ଖାଏସୁଁ ବୋଲା ତ, ଯେନ୍ଟା ଆମର୍ ଭେଲୁଆ ପତର୍। ତ ଇନୁ ଦେଖନ୍, ମୁଇଁ ଗଦା କରିକିରି ଟିପୁଛେଁ। ତ ଚାଲନ୍ ଫେର୍ ମୁଇଁ ଟିପି ସାରସି, ଆପଣମାନଙ୍କର ସଙ୍ଗେ କଥା ହେମି। ତ ଇହାଦେ ଦେଖୁନ୍, ଇଟା ଟିପି ଟୁପା କରି ସାର୍ ନେଲି। ଆଉ ଇନ ଦେଖୁନ୍, ଇଟା କିନି ଆମର୍ ଯେନ୍ ପୂଜା କରସୁଁ, ପୂଜା ସାମାନ ଇନ ମୁଇଁ ଯୋଗାଡ଼ କରିଛେଁ। ତ ତାର୍ ବାପା ପୂଜା କରବେ। ଆଉ ହେଥିର୍ ଲାଗି ବୋଲିକିରି ଇନ ମୁଇଁ ସବୁ କିଛି ଥୁଇଛେଁ ଦେଖୁନ୍। ଆଉ ଗୁର୍ ଦୁଇ ଡେଣା ବି ଥୁଆ ହେଇଛେ, ସେଟା ଆମେ ଚୂଡ଼ାରେ ସାନିକିରି ଖାଏସୁଁ ଗୁର୍ ଆଜକା। ଆଉ ଇନ ଫୁଲ୍ ଇଟା, ଆଉ ଦେଖୁନ୍ ଇଟା ଫୁଲ୍ ଡାଲି, ଆଉ ଇଟା ନଡ଼ିଆ ଯୁଡ଼େ, ସଲତା ତ ନାଇଁନ। ତାରପରେ ଦେଖୁନ୍, ଇଟା ମୁଇଁ ଭିତରକେ ପଲେଇ ଆଇଲି। ଆଉ ଇନ ମୋର୍ ଦିଅର୍ ଦେଖନ୍, ଇଟା ଛନାପନା କରୁଛନ୍। ତ ଇନ ମୋର୍ ଦେରାନ୍ ବି କରୁଥିଲା, ବାକି ସେ ଲାଣି କାନ୍ଦଲା ବୋଲି ବାହାରକେ ପଲାଲା। ତ ମୁଇଁ ଇଟା ବାହାରକେ ଆଉଛେଁ, ଭିତରକେ ଆଉଛେଁ। ତାରପରେ ଇଟା ଦେଖନ୍, ମୋର୍ ଆଇଶାଶ୍, ଯେନ୍ଟା କି ଆପଣଙ୍କୁ ଥରେ ଦେଖେଇଥିଲି, ମୋର୍ ଶଶୁରର ଯେନ୍ଟା କି ମା। ତ ସେମାନେ ଇଟା ଦେଖନ୍, ଆମର ଖାଇବାର୍ ଲାଗି ଦନା ଟିପୁଛନ୍, ଯେନ୍ଟା କି ଆମେ ଖାଏମୁ ଦନା। ତ ଇଟା ମୁଇଁ ତାଙ୍କର୍ ନିକେ ଘାଏ ଆଉଛେଁ, ଘର୍ ଭିତରକେ ଘାଏ ଯାଉଛେଁ, ତାଙ୍କର୍ ନିକେ ଘାଏ ହଉଛେଁ। ଆଉ ମୁଇଁ ଭିତରେ ଟିପୁଥିଲି, ବାକି ବାହାରକେ ପଲେଇ ଆଇଲି, ମତେ ବହୁତ ଗରମ ଲାଗଲା। ତ ମୁଇଁ ଇନ ବାହାରେ କହିଲି କି ବାହାରେ ବନ ଗୋ, ଏନ ବହୁତ ଗରମ ହଉଛେ କହିଲି। ଆଉ ଇଟା ମୁଇଁ ବାହାରକେ ପଲେଇ ଆଇଲି, ଆଉ ମୁଇଁ ବେଶୀ ବେଲ୍ ଭିତରେ ନାଇଁ ରହିନ। ଆଉ ଆଜ୍ ବହୁତ ବି ଗରମ ବି ଲାଗୁଛେ। ଆଉ ଏଥିର୍ ଲାଗି ବୋଲିକିରି ଇଟା ବୁଢ଼ୀ ଦେଖନ୍, କଥା ହେଇ କଥା ହେଇ ଇଆଡ଼େ ସିଆଡ଼େ ଇଆଡ଼େ ସେ ହେଇକି ଟିପୁଛନ୍। ଆଉ ମୁଇଁ ଇଟା ଘର୍ ଭିତରକେ ଘାଏ ମୋବାଇଲକେ ଆନି ପକଉଛେଁ, ବାହାରକେ ଘାଏ ନଉଛେଁ, ହେନ୍ତା ହେଇକିରି ମୋରଟା ଚାଲିଛେ। ତ ଇନ ଦେଖନ୍, ମୋର୍ ଦିଅର୍ ଅନ୍ତିଟା, ବାକି ଇନ ଟିକେ ଭିତରେ କଲା କଲା ଦିଶୁଛେ ତ ଜନା ନାଇଁ ପଡ଼ବାର୍, ସେ ତାଙ୍କର୍ ଚେହେରା ଦିଶି ନାଇଁ ପାରବାର୍, ବହୁତ କଲା ହେଇକିରି ଅଛେ। ଆଉ ସବୁ ଜିନିଷ୍ ପତର୍ କେନ୍ତା କରି ଆମେ ପକେଇଛୁଁ ଦେଖ, ସବୁଆଡ଼େ ଚାରିଆଡ଼େ। ତାରପରେ ଇନ ଦେଖନ୍, ମୋର୍ ଆଇଶାଶ୍ ଟିପୁଛନ୍ ବୋଲେ ଫେର୍ ମୁଇଁ ପଲେଇ ଆଇଲି ଘାଏ ତାଙ୍କର୍ ପାସ୍କେ। ତ ଦେଖନ୍, ଫେର୍ ଇଟା କିନି ଯେନ୍ଟା କି ମୋର୍ ଦେରେନ୍ ପଲେଇ ଆଇଲା, ସେ ଲାଣିକେ ଟିକେ ଛୁଆମାନେ ନେଲେ। ତ ଇତାର୍ କାନ୍ ଚିଓଥିଲା, କାଏଲ୍ କେତନି କେତେ କାନ୍ଦୁଥିଲା, ତାର୍ କାନ୍ ଚିଆ ଥି ତାର୍ ଡ୍ରପ୍ ଗୁଟେ ଆନିଛେ। ଆଉ ଇଆଡ଼େ ଛୁଆମାନଙ୍କୁ ବି ଦେଖୁଛି। ଆଉ ଯେନ୍ ବାଟ ମୁହେଁ ଠିଆ ହେଇଛେ, ଏଟା ଗୁଟେ ମୋର୍ ଦିଅରର୍ ଛୁଆ ଏ, ତାର୍ ବାପା ନାଇନ, ତାର୍ ମା ଖାଲି ଅଛେ। ଆଉ ଇନ ଦେଖ ତ ମନୀଷା, ସେ ଯେନ୍ଟା କି ପୁରୀ ବନଉଛନ୍ ତ ବେଲେ ସେଟା ଗୋଲ୍ ଗୋଲ୍ କରି ବନଉଛେ। ଆଉ ମୁଇଁ ଇଆଡ଼େ ସିଆଡ଼େ ଇଆଡ଼େ ସିଆଡ଼େ ହଉଛେଁ ନ, ମୁଇଁ ସେ ତାର୍ ବାପାର୍ ଯୁଗାଡ଼ କରୁଛେଁ। ତାର୍ ବାପାର୍ ଯୁଗାଡ଼ ନାଇଁ କଲେ ବି କିନି ସେ ପୁରା ନାଇଁ ମାନନ୍, ହେନ୍ତା ହି ହଉଥିସନ୍। ଆଉ ପୂଜା ଟିକେ କରସନ୍ ଯେ ମୋର୍ କେତେ ତାଙ୍କର୍ ସବୁ ଯୁଗାଡ଼ କରିଦେବ, ହେଲେ ଯାଇ କରବେ, ଇଟା ନି ହେଲା, ସେଟା ନି ହେଲା, ସେଟା ନି ହେଲା, ସେଟା ନି ହେଲା, ଚାଲିଥିସି। ତ ମୁଇଁ ହେଥିର୍ ଲାଗି ବୋଲିକିରି ତାଙ୍କର୍ ଆଡ଼କେ ଘାଏ ଯାଉଥିସି, ଇଆଡ଼କେ ଘାଏ ହଉଥିସି। ତ ହେଥିର୍ ଲାଗି ମୁଇଁ ବେଶୀ ରନ୍ଧାବଟା ନାଇଁ କରବାର୍, ବେଶୀ କରି ମୁଇଁ କିନି ଇଆଡ଼େ ସିଆଡ଼େ ସିଆଡ଼େ ପୂଜା ସାମାନ ଯୁଗାଡ଼ କରୁଛେଁ, ଯେନ୍ଟା ବି କିନି ବନାବୁନିଟା ମୋର୍ ଦେରେନ୍ କରସି। ଆଉ ସବୁ ବର୍ଷ ନ କିନି ତାପନେ ନ କରସି, ହେଲେ କାଁ କରବ, ଟିକେ ଛୁଆ ଲାଗି ବୋଲି କିଛି କରି ନାଇଁ ପାରେ। ତ ଦେଖୁନ୍, ଇନ ମନୀଷା ଗୋଲ୍ ଗୋଲ୍ କରି ବନଉଛେ। ଆଉ ବେଶୀ ଆମେ ଏନ୍ତା କିଛି ନାଇଁ ବନଉନ, ପୁରୀ ଟିକେ ବନାମୁ ବୋଲଛେଁ। ତ ଦେଖୁନ୍, ଇନ ଇ କାଣା କାଣା ବନଉଛେ, କାଣା କାଣା କରୁଛେ, ଆପଣମାନେ ଟିକେ ଦେଖି ପକଉନ୍। ତାରପରେ ମୁଇଁ ଫିର୍ ଆପଣମାନଙ୍କର ସଙ୍ଗେ କଥା ହେମି। ମାଖନୁ ଯେ। ତାରପରେ ଇହାଦେ ଦେଖନ୍ତୁ, ମୁଇଁ ଇଟା ଘର୍ ଭିତରକେ ପଲେଇ ଆଇଲି। ଆଉ ଆଜକା ବେଡସିଟ୍ ଖଣ୍ଡେ ନୂଆଟା ଦସେଇଛେଁ, ତ ସେ ବେଡସିଟ୍ ଟିକେ ଟିକେ ସାନ୍ ହେଇ ଦଉଛେ, ଆଉ ଛୁଆମାନେ କେତେ ଛିନ୍ଦିର୍ ବିନ୍ଦିର୍ କରି କରିନେଇଛନ୍ ସେ ବେଡସିଟ୍ଟା। ଆଉ ବେଡସିଟ୍ କେନ୍ତା ଲାଗଲା ଆପଣମାନେ ବତାବେ। ତାରପରେ ଦେଖନ୍ତୁ, ଇଟା ମୋର୍ ପୂଜା ଘର୍ ଟିକେ ଆପଣମାନକେ ଦେଖେଇ ଦେଇଛେଁ। ମୋର୍ ପୂଜା ଘର୍ ନାଇଁ ଦେଖେଇଥିଲି ନା ଆପଣମାନକେ କେବେ ବି, ତ ଇଟା ମୁଇଁ ଆଜ୍ ନୂଆଖାଇ ଏ, ଆଜ୍ ଭଲ୍ ଦିନ୍ ଏ, ତ ସେଥିର୍ଲାଗି ବୋଲିକିରି ଆପଣମାନକେ ଟିକେ ଦେଖେଇଦେଲି ମୋର୍ ନୂଆଖାଇ। ଆଉ ଦେଖନ୍ତୁ, ମୁଇଁ କାଏଁ କାଏଁ ମହାପ୍ରଭୁ ଭଗବାନ ରଖିଛେଁ। ଇଟା ଶିବ୍ ଗୁରୁ, ତାରପରେ ମା ମେଟାକାନୀ, ଜଗନ୍ନାଥ ଆଉ ସାଇରାମ, ଏନ୍ତା କରିକିରି ମୁଇଁ ଗୁଡ଼ାଦୁ ରଖିଛେଁ ମହାପ୍ରଭୁ, ବେଶୀ ବି ନାଇଁ ରଖି। ଦେଖନ୍, ତ ଇଟା ଫେର୍ ଇଟା ମୁଇଁ ପୂଜା କରି ଦେଖି ଦୁଖା ଦେଖି କରିକିରି ଦେଖୁନ୍, ଇଟା ମୁଇଁ ବାହାରକେ ପଲେଇ ଆଇଲି। ଆଉ ଇନ କିନି ମୁଇଁ ଯେନ୍ ସେଟା ଚାଉଲ୍ ଟିକେ ବାଟୁଛେଁ, ଅଲୁଆ ଚାଉଲ୍। ତ ଅଲୁଆ ଚାଉଲ୍ ଇଟା ଆମେ କାଁ କରସୁଁ କି ଯେନ୍ଟା କି ବାଟ୍ ମୁହଁ ମାନକେ ଫୁଲ୍ ଫୁଲା ନାଇଁ ବନାସନ୍ କାଁ, ଝୁଟି ଝୁଟା ଯେନ୍ ବନାସନ୍, ତ ଇଟା ମୁଇଁ ଝୁଟି ଟିକେ ବନାମି ଆଉ ବାଟ୍ ମୁହେଁ ଟିକେ ଯେନ୍ ଧୁପ୍ ଧୁପ୍ କରି ଚିନା ଚିନା କରି ଦେସନ୍, ତ ସେନ୍ତା ଦେମି। ତ ଗାଁ ଆଡ଼େ ତ କେତେ ସୁନ୍ଦର ସୁନ୍ଦର ଫୁଲ୍ ବନେଇଥିସନ୍, କେତେ ସୁନ୍ଦର କରିକିରି ନୂଆଖାଇରେ। ଆଉ ମୁଇଁ ବେଶୀ ନାଇଁ କରେନ, ଟିକେ ମାତ୍ରା ହେନ୍ତା କରମି, ତ ଆମେ ହେନ୍ତା କରସୁଁ, ଆଉ ଏନ୍ତା କରିକିରି ଆମର୍ କରସୁଁ। ତାରପରେ ଇନ ଦେଖନ୍, ଇଟା ଆମର୍ ବଟା ବୁଟି ସରିଗଲା। ତାରପରେ ଇନ ଦେଖନ୍, ଆମେ କିନି ପାଏନ୍ ପିଉଛୁଁ, ଯେନ୍ଟା କି ହଲ୍ଦି ଆଉ ଗମ୍ହେର୍ ପତରର ପାଏନ୍, ଗମ୍ହେର୍ ପତର କସେ, ଗମ୍ହେର୍ ପତରର ଛାଲିର ପାଏନ୍। ତ ମୋର୍ ବଡ଼ମା ଶାଶୁ ପିଇକିରି ପଲେଇ ଗଲେ। ଇହାଦେ ପିଉଛନ୍ ଟା ଦେଖନ୍, ଇଟା ହଉଛନ୍ ମୋର୍ ଆଇସାର ବାପା। ତାରପରେ ଦେଖନ୍, ଇଟା ଆମର୍ ଲାଡ଼ି ଲାଣୁ ହେଇକିରି ବୁଲୁଛନ୍, ସିଲିର୍ ବିଲିର୍ ସିଲିର୍ ବିଲିର୍ ହଉଛନ୍। ଇଆ ଦେଖନ୍, ଲାଡ଼ି କେନ୍ତା ଅମୁଲ ଗିନେ ଖାଉଛେ। ଆଜ୍ କେଁ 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 ହଉଥିଲା, ତ ଅମୁଲ ଇଟା ଗିନେ ଦେଲୁଁ ବୋଲେ କିନି କଲେ କଲେ ଠିଆ ହେଇକିରି ଖାଉଛେ। ଆଉ ଇହାଦେ ଦେଖନ୍ତୁ, ମନୀଷା ଏଇଟା ପିଉଛେ। ମନୀଷାକେ ଯେ ପାଏନ୍ ଦଉଛନ୍, ସେଟା ମୋର୍ ବବା ଶ୍ୱଶୁର ହାନ୍। ଆଉ ଏଇଟା ଦେଖନ୍ତୁ, ମୋର୍ ଦେରେନ୍ ଏ। ଆଉ ଦେରେନ୍କେ ତ ମୋର୍ ଚିହ୍ନିଛନ୍ ଆପଣମାନେ, କାଣା ଚିହ୍ନାବି। ଆଉ ମୁଇଁ ଇହାଦେ ଦେଖନ୍ ପିଉଛେଁ। ଆଉ ଏଇଟା ଯେନ୍ଟା କି ଆମେ କାଁ ଲାଗି ପିଉଛୁଁ କି ଆମେ ତିହାର୍ ବାହାର୍ ମାନ୍ଲେ କିନି ପିଇସୁଁ। ଆଉ ସେଟା କିନି ଯେନ୍ଟା କି ଆମେ ଗଙ୍ଗା ପାଏନ୍ ପିଇଦେଲେ କେନ୍ତା କି ଶୁଦ୍ଧ ହେଇସୁଁ କହେସୁଁ, ନାଇଁ କେଁ? ହେନ୍ତା ଆମେ ଇ ପାଏନ୍ ପିଇଲେ କିନି ଶୁଦ୍ଧ ହଏ। ଦେଖନ୍, ଇହାଦେ ଯେନ୍ଟା ପିଉଛନ୍, ଏଟା ଲାଡ଼ିର ବାପା, ମୋର୍ ସାନ୍ ଦିଅର୍। ଆଉ ତାର୍ ବାପାକେ ଦେଖନ୍, ସିଆଡ଼େ କେନ୍ତା ନିକର୍ ଖଣ୍ଡେ ପିନ୍ଧିକିରି ଡଣଗୋ ମଣଗୋ ଡଣଗୋ ମଣଗୋ ହେଇକିରି ବୁଲୁଛନ୍, ହେନ୍ତା କରସନ୍। ହାଏ କରିଦେ ମନୀଷା। ହଁ ରେ, ହଁ ରେ। ଆ, ପାଏନ୍ ପିଇବୁ ଆ ଜଲ୍ଦି। ତାରପରେ ଦେଖନ୍ତୁ, ଏଇଟା ଇଶା ପିଉଛେ। ଆଉ ମତେ ଟିକେ ଥଣ୍ଡା ହେଇଛେ ତ କେତେ ବେଲେ ଖାସି ଖାସି ବାଗିର୍ ଲାଗୁଛେ। ଦେଖନ୍ତୁ, ଏଇଟା ମୋର୍ ବବା ଶ୍ୱଶୁର କହିଲେ କି ଫଟୋ କରୁଛୁ କାଏଁ ବଏଲେ, ତ ନାଇଁ ବଏଲି। ଆଉ ଯେନ୍ଟା ଏଇଟା ଏଇଟା ପିଉଛନ୍ ନିଶା ଯେନ୍ଟା ପାଏନ୍, ସେଟା ମୋର୍ ଦିଅର, ତ ମୋର୍ ବବା ଶ୍ୱଶୁରର ପୁଅ। ଆଉ ଆମର୍ ଦେଖନ୍ ସଭେ ଏଇଟା କେନ୍ତା ଲାଇନ୍ ହେଇକିରି ବସିଛନ୍। ଆଉ ହେନ୍ତା ଆମେ କିନି ଏଇଟା କାଏଁଥିର୍ ଲାଗି ପିଉଛୁଁ ବି ଆପଣମାନକେ ବତେଇ ଦଉଛେଁ। ଆମେ କିନି ଏଇଟା ପିଇସୁଁ। ଏ ଆମର ଅମୁଲ ଖାଇ, ଅମୁଲ ଖାଇକେ ଦେଖ ଆମର କେନ୍ତା ଆମର ଦାଁତ କିଚିଲି ବୁକେ ଖାଇ। ହାଇ କରିଦେ ବେଟା, ହାଇ କରିଦେ। ଏଥିର୍ ଲାଗି। ତାରପରେ ଇନ ଦେଖନ୍ତୁ ଆମର ସବୁ କିଛି ସରିଗଲା। ଆଉ ଆଜିର ଭିଡ଼ିଓଟା ନା ମୁଇଁ ଯୁଡ଼େ କରି ପକେଇଛେଁ। ଯଦି ଗୁଟେ କରିଥିଲେ କେତନି କେତେ ଲମ୍ବା ହେଇଯାଇଥିତା। ତ ଦେଖନ୍ତୁ ଏଇଟା ମୁଇଁ ବାଟ ମୁହଁକେ ପଲେଇ ଆଇଲି, ଆମର ଯେନ୍ଟା କି ବାଟ ମୁହେଁ ଆମନ୍ତ୍ରଣ ମାରୁଛେଁ। ଆଉ ତାରପରେ ଇନୁ ଏଇଟା ମୁଇଁ ଭିତରକେ ପଲେଇ ଆଇଲି। ତ ଦେଖନ୍ତୁ ଇନ କିନି କାଣା କାଣା ହେଇଛେ, କାଣା ନି ଦେଖୁଛେଁ। ଏଇଟା ସବୁ ହେଇଗଲାନ ଆମର। ଆଉ ଇନ ଦେଖନ୍ତୁ ଆମେ ବାଇଗନ୍ ଆଉ ପୁରୀ ଛାନିଛୁଁ। ଆଉ ବାଇଗନ୍ର ସେଇଟା ବୋଲ ତ ବାଇଗନ୍ ବରା ବାଗିର୍ ଛାନିଛୁଁ। ଆଉ ଏଇଟା ଦେଖନ୍ତୁ ଆମର ମାଖନ୍ ଶାଗ୍, ଯେନ୍ଟା କି ମାଖନ୍, ସାରୁ ପତର୍ ସବୁ କିଛି। ଆଉ ଏଇଟା ଦେଖନ୍ତୁ ସେ ବାଇଗନ୍ ବରା। ହେନ୍ତା କରିକିରି ଆମେ ଇନ ବେଶୀ କିଛି ନାଇଁ କରିନ। ଆଉ ଏଇଟା ହଉଛେ ପୁରୀ ଦେଖନ୍ତୁ। ଆଉ ଏତ୍କି ନ ଆମର ଆଜିର ଖାଇବାର, ଆଉ ହେନ୍ତା କିଛି ନାଇଁ। ତ ମୁଇଁ ହେଟା କହୁଥିଲି, ଆଜିର ଭିଡ଼ିଓଟା ଯୁଡ଼େ କରିଛେଁ, ପୂଜା ପାଠର ଭିଡ଼ିଓ ମୁଇଁ ଅଲଗା ଦେମି। ଆଉ ଆଜି କିନି ଭିଡ଼ିଓଟା କିନି ମୁଇଁ ନୂଆଖାଇର ବାସି ଦିନେ ମାନେ କି ମୁଇଁ ଦେମି। ଆଉ ନୂଆଖାଇ ଦିନ ତ ଦେଇ ନାଇଁ ହେଲା ଭିଡ଼ିଓ, ଫେର୍ ଏଡିଟିଂ କରବାର୍, ସବୁ କରବାର୍ ପଡ଼୍ସି ନା, ସେଥିର୍ ଲାଗି ବୋଲିକିରି ଟିକେ ଟାଇମ୍ ନାଇଁ ହେଲା କାଲ୍କା। ମତେ ବି ଟିକେ ଭଲ୍ ନାଇଁ ଲାଗବାର୍ ବେଲେ କିନି ମୁଇଁ ଭିଡ଼ିଓ ଦେଇ ନାଇଁ ପାରଲି। ତ ନୂଆଖାଇ ଦିନ ମୁଇଁ ଦେଇ ନାଇଁ ପାରଲି, ସେଥିର୍ ଲାଗି ବି ସରି। ଆଉ ଏଇ ଭିଡ଼ିଓଟା ଜଲ୍ଦି ନ ପଲେଇ ଯିବା। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ଟେ କରିନେବେ, ସବସ୍କ୍ରାଇବ୍ଟେ କରିଦେବେ, ଲାଇକ୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତାରପରେ ଇନ ଦେଖନ୍ତୁ ଏଟା ମନୀଷା ଦନା ମାନକେ ଧୁଛେ, ଆମେ ଯେନ୍ଟା ଖାଏମୁ ଦନା ମାନେ। ଆଉ ଇଆଡ଼େ ବଡ଼ ଛୁଆ ଏଟାକେ ଧୁଇ ଧୁଇ କରି ତାକେ ଦଉଛେ, ଆଉ ସିଆଡ଼େ ସିଆଡ଼େ ଶୁଖଉଛେ। ତ ରଖୁଛେ, ଆଉ ଗୁଟେ ନେକ୍ସଟ ଭିଡ଼ିଓରେ ମିଲମା। ଟାଟା।